ହ୍ୟାଲୋ ଦୋସ୍ତ, ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ ଲାଇଫ୍‌କେ। ଆଉ ମର୍ଣ୍ଣିଂ ଟାଇମ୍ ହେଇଛେ ଏଇଟା, ସାର୍‌କେ ଫୋନ୍ କରିଥିଲି, ସାର୍ ଆଜି ଆସୁଛନ୍ ଆମର୍ ଘରକେ। ଯାହା ବି ଯଦି ପ୍ରୋବ୍ଲେମ୍ ଦେଖବେ, ତାପରେ ଟ୍ରିଟମେଣ୍ଟ କରାହେବା, ଇଞ୍ଜେକ୍ସନ୍ ପତର ଦିଆହେବା। ଆଉ ଆପଣମାନେ ବି ଏନ୍ତା କରନ୍, ଯେନ୍ଟା କି ନିଜର ନିଜର ଡକ୍ଟର ମାନକେ ଯେନ୍ ପାଖରେ LI ଅଛନ୍, ସେମାନକେ ମଝି ମଝିରେ କଲ୍ କରନ୍, ଡାକନ୍, ନିଜର ଫାର୍ମକେ ଭିଜିଟ୍ କରବା ଲାଗି କହନ୍। ଆଉ କାଣା ପ୍ରୋବ୍ଲେମ୍ ରହିସି, ନିଜେ ନାଇଁ ଭାବ ଯେ ନିକେ କିଛି ପ୍ରୋବ୍ଲେମ୍ ନାଇଁ ହେବାର, ମାନେ ନିକେ ନିଜେ କିଛି ଯଦି ପ୍ରୋବ୍ଲେମ୍ ନାଇଁ ହେବାର ବୋଲେ ମୁଇଁ ଏବେ ନାଇଁ ଡାକେ, ଇ ଜିନିଷଟା ନାଇଁ ଭାବନ୍। ପ୍ରୋବ୍ଲେମ୍ ନାଇଁ ହେଲେ ବି ଡାକନ୍, ମଝି ମଝିରେ ନିଜର ଡକ୍ଟର ଯେନ୍ LI ମାନେ ଅଛନ୍, ମଝି ମଝିରେ ନିଜର ଫାର୍ମକେ ଭିଜିଟ୍ କରବା ଲାଗି। ଯିଏ ଯଦି ପାଞ୍ଚଟା ସାତଟା ଗାଈ ରଖିଛନ୍ ବୋଲେ, ଟିକେ ଅଧିକା ଯଦି ରଖିଛନ୍ ବୋଲେ, ସେମାନେ ନିହାତି ଗୋଟେ ଡକ୍ଟରକେ ମାନେ ହପ୍ତାକେ ହଉ କି ମାସେକେ ହଉ କି ମାସେ କି 2 ମାସକେ ବି ଗୁଟେ ଗୁଟେ ଥର ନିଜର ଫାର୍ମକେ ଭିଜିଟ୍ କରବା ଲାଗି କହନ୍। ତ ଭିଜିଟ୍ କଲେ କାଣା ହେସି କି ନାଇଁ, ତ ନିଜେ ସେମାନେ ବୁଝି ପାରବେ, ବୁଝଲ କି ନାଇଁ? ତ ସେମାନେ ବୁଝି ପାରବେ, ସେମାନଙ୍କର ବହୁତ ଏକ୍ସପିରିଏନ୍ସ ରହିସି, ସେମାନେ ଦେଖିକରି ଜାଣସନ୍। ଆମେ ନାଇଁ ଜାଣି ପାରୁ। ଆମର ଦେଖ, ଆମେ ଯଦି ପ୍ରାକ୍ଟିକାଲି ଯେତେବେଲେ କର୍ମୁ ବୋଇଲେ ବି ନାଇକେ, ହୁଏତ କିଛିଟା ଅବହେଳା ହେଇଯିବାକେ ପଡ଼ସି, ଭୁଲି ଯାଇସୁଁ କି ପାସରି ଯାଇସୁଁ। ତ ହେଥିର୍ଲାଗି ଡକ୍ଟର ମାନକେ ନିହାତି ନିଜର ଯେତେ ଏକ୍ସପିରିଏନ୍ସ ରହିଲେ ବି ନାଇକେ, ଡକ୍ଟର ମାନକେ ଗୁଟେ ଥର ଡାକ, ଆଉ ନିଜର ଫାର୍ମକେ ଭିଜିଟ୍ କରନ୍, ଦେଖନ୍ ସେମାନେ ବି ବୋଇଲେ ପୁରା ସେଫ୍ ଏ, ବୁଝଲ କି ନାଇଁ? ନିଜେ ଯାହା ଏକ୍ସପିରିଏନ୍ସ ହେଲେ ବି ମାସକେ ଗୁଟେ ଥର ବି ନିଜର ଫାର୍ମକେ ଭିଜିଟ୍ କରାହନ୍। ମାସକେ ଗୁଟେ ଥର ଯଦି ଭିଜିଟ୍ କରାଇଲେ ବୋଇଲେ ବହୁତ ବଢ଼ିଆ ହେବା। ନିଜେ ନାଇଁ ଭାବନ୍ ଯେ ମୋର୍ ଗାଈକେ ଏବେ କିଛି ପ୍ରୋବ୍ଲେମ୍ ନାଇଁ ହେବାର୍, ମୁଇଁ ଏବେ କିଛି ନାଇଁ ଡାକେ, ଏବେ ଡାକଲି ବୋଇଲେ ପଇସା ଖର୍ଚ୍ଚ ହେବା, ଏନ୍ତା ନାଇଁ ଭାବନ୍। ବରଂ ପଇସା ଖର୍ଚ୍ଚ ହଉ, ବରଂ ମଝି ମଝିରେ ଟିକେ ସେମାନକେ ଭିଟାମିନ୍ ଗୁଟେ ଗୁଟେ ଦିଅନ୍। ସମସ୍ତେ, ସବୁ ଗାଈକେ, ସବକେ ଭିଟାମିନ୍ ଟିକେ ଟିକେ ଦିଅନ୍। ତାପରେ ଛୋଟଟା ବାଛୁରୀ ମାନେ କି ହିପର ମାନେ କି ବଡ଼ ବଡ଼ ଗାଈ ମାନେ କେନ୍ଟା ବି ଯଦି ଡିୱାର୍ମିଂ ନାଇଁ ହେବା, ଡିୱାର୍ମିଂ କରାଅନ୍। ଆଉ ତ ସାର୍ ଏଇଟା ଆସିଯାଇଛନ୍, ଘରକେ ପହଞ୍ଚି ଗଲେ ନା। ଆଉ ବହୁତ ଦିନ ହେଲା ସାର୍ ନାଇଁ ଆସିଥି, 2.5 ମାସ ଖଣ୍ଡେ ହେଲା ନା, 2.5 ମାସ ଖଣ୍ଡେ ହେଇଥିବା ନାଇଁ ଆସିଥି ବୋଧେ। ତ ନାଇଁ ଆସବାର ରିଜନ୍ ହେଲା, ମୁଇଁ ବି ମଝି ମଝିରେ ଟିକେ ନାଇଁ ଆଇବାର, ସେମାନେ ବି ଟିକେ ବ୍ୟସ୍ତ ରହିଯାଉଥିଲେ, ମୁଇଁ ବି ଟିକେ ବ୍ୟସ୍ତ ରହିଯାଉଥିଲି ୟାର। କିଛି ବି ଯଦି ପ୍ରୋବ୍ଲେମ୍ ହେଇଗଲା ବୋଇଲେ ମୁଇଁ ଫୋନ୍ କରୁଥିଲି, ମୋର୍‌ନେ ବି ମେଡ଼ିସିନ୍ ପତର ଏଭେଲେବଲ୍ ରହୁଛେ ନା। ତ କିଛି ଯଦି ପ୍ରୋବ୍ଲେମ୍ ହେଲା ବୋଇଲେ ମୁଇଁ ଫୋନ୍ କରୁଥିଲି, ବୁଝୁଥିଲି କାଣା ପ୍ରୋବ୍ଲେମ୍ ବୋଇଲେ ସେମାନେ ଯଦି ଏନ୍ତା କହୁଥିଲେ, ସେ ହିସାବରେ ମୁଇଁ ସେମାନକେ ଟ୍ରିଟମେଣ୍ଟ କରୁଥିଲି। ତ ମୋର୍ ହାତେ ବି ଟିକେ ଟିକେ ହେଇଯାଉଛେ ନା ଏଇ ସବୁ ଜିନିଷଟା, ତ ମତେ ବହୁତ ଇଜି ହେଇଯାଉଛେ। ଆଉ ସାର୍ ବି ତାଙ୍କର ମାନେ ସାର୍‌କେ ବି ବହୁତ ଗୁଡ଼ା କେସ୍ ଆଇସି, ତ ସେମାନେ ବି ବୁଲସନ୍ ବେଶୀ ପ୍ରାୟ, ସେମାନେ ବି ଫ୍ରି ନାଇଁ ରହନ୍। ତ ସେମାନଙ୍କର ଗାଁ ଆମର୍ ଗାଁରୁ 7-8 କିଲୋମିଟର ହେଇଯାଉଛେ। ତ ଯଦି ପାଖେ ହେଲା ବୋଇଲେ ପ୍ରାୟ ନାଇଁ, ଫେର୍ ବି ଆସନ୍। ମୁଇଁ ଯଦି ଯେବେ ଫୋନ୍ କରିବି ସାର୍ ଆସବାର୍ ଲାଗି ବୋଇଲେ ସାର୍ ଆସନ୍, କି ତାଙ୍କର୍ ଇଚ୍ଛାରେ ବି ଆସନ୍, ଆଉ ମୁଇଁ ଯିବି ବୋଲିକରି ସେ ସାର୍ ତାଙ୍କର୍ ଇଚ୍ଛାରେ ବି ଆସନ୍, ଆଉ ଆସବି ବୋଇଲେ, ଆସନ୍ ବୋଇଲେ ଆସନ୍, ହେନ୍ତା କିଛି ନାଇଁ ସେ। ତ ମୁଇଁ ଇ ଜିନିଷଟା ସବୁବେଲେ ଆପଣମାନକେ ବୁଝଉଛେଁ, ମାନେ କହୁଛେଁ ଯେ ଗୁଟେ ସାର୍ ସାଙ୍ଗେ, ଗୁଟେ LI ସାଙ୍ଗେ ଯେ ବି ଅଛନ୍ ଆପଣଙ୍କର ପାଖାପାଖି, ପ୍ରତ୍ୟେକ ପଞ୍ଚାୟତରେ ତ ରହିସନ୍ ଭେଟେନାରୀ ଅଫିସ୍ ଗୁଡ଼ାକ। ତ ସେମାନଙ୍କର ସାଙ୍ଗେ ଭଲ୍ କରି କଣ୍ଟାକ୍ଟ ରଖିକରି ସେମାନଙ୍କୁ କିଛି ଶିଖବାର୍ ଲାଗି ବି ଟ୍ରାଏ କର, ଆଉ ନିଜର ଫାର୍ମକେ ସଦାବେଳେ ସେମାନେ ଭିଜିଟ୍ କରୁଥିବେ ଯେନ୍ତା, ଆଉ ସେ ହିସାବରେ ଗୁଟେ ପ୍ଲାନ୍ କରି ଗୁଟେ ଡକ୍ଟର ଗୁଟେ ସାଙ୍ଗେ ମାନେ ହାତ ରଖବାଟା ବହୁତ ବହୁତ ଜରୁରୀ ଗୁଟେ ଫାର୍ମରକେ, ବୁଝିପାରିଲେ କି ନାଇଁ? ଏଟା ବହୁତ ଜରୁରୀ। ତାଙ୍କର ସାଙ୍ଗେ ମାନେ ଭଲସେ କଣ୍ଟାକ୍ଟ ରଖିକରି ତାଙ୍କର ସାଙ୍ଗେ ସଦାବେଳେ କଥାବାର୍ତ୍ତା, ଡିସ୍କସ୍, ଯାହା ବି ପ୍ରୋବ୍ଲେମ୍ ହେଲା ସେୟାର କର ଆଉ ବୁଝ, ଆଉ ସେମାନକେ ଆସବାର୍ ଲାଗି ବି କହ। ତ ସେନର୍ ଫାଇଦା ହେବା ଯେ ନିଜର ନିଜର ଫାର୍ମ, ନିଜର ନିଜର ଗାଈ ମାନେ ହେଲ୍ଦି ରହେବେ, ଆଉ ଫାର୍ମ ବି ଭଲ୍ ଚାଲବା, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଯାହା ବି ଟ୍ରିଟମେଣ୍ଟ କରବ, ଆଗରୁ କରବ, ଆଡ଼ଭାନ୍ସ ଟ୍ରିଟମେଣ୍ଟ କରବ ବୋଇଲେ ନିଜର ଗାଈ ମାନେ ସେଫ୍‌ରେ ରହେବେ। ଆଉ ଯଦି ବହୁତ ପ୍ରୋବ୍ଲେମ୍ ହେଲା, ସିଭିୟର କେସ୍ ହେଲା ପରେ ଟ୍ରିଟମେଣ୍ଟ କଲ ବୋଇଲେ ପଇସା ଅଧିକା ଖର୍ଚ୍ଚ ହେବା, ଆର୍ କାଁ ଫାଇଦା? ସେମାନେ ଫେର୍ କଷ୍ଟ ପାଇବେ। ତ ଏଇ ଜିନିଷଟା ଗୁଡ଼ାକେ ଟିକେ ଧ୍ୟାନ ଦିଅ। ସାର୍ ମାନେ ଯଦି ଆସୁଛନ୍ ନିଜର ଫାର୍ମକେ ବୁଲବା ଲାଗି, ଆଉ ଯଦି ମେଡ଼ିସିନ୍ ଟ୍ରିଟମେଣ୍ଟ କରୁଛନ୍ ବୋଇଲେ କେନ୍, କାଣା ରିଜନ୍ ହେଇଥିଲା ଆର୍ ସେନେ କେନ୍ ମେଡ଼ିସିନ୍ ଦେଲେ, କେନ୍ ଇଞ୍ଜେକ୍ସନ୍ ଦିଆହେଲା, ସେ ସବୁକେ ନୋଟ୍ କରି କରି ଲେଖି କରି ରଖ। ଲେଖି କରି ରଖବ ବୋଇଲେ ନେକ୍ସଟ ଆଉ ତମେ ଟିକେ ସେଟା ରିଭିଜନ୍ କରବ, ମନେ ରହେବା। ତ ଏନ୍ତା ଜିନିଷ୍ ମାନେ ଯାହା ବି ମେଡ଼ିସିନ୍ ପତର୍ ଯାହା ବି ୟୁଜ୍ କରୁଛନ୍, ସେମାନେ ଦଉଛନ୍, କାଣା କରୁଛନ୍ ବୋଇଲେ ସେଟା ମାନକେ ନୋଟ୍ କରି କରି ଲେଖି କରି ଦେଖ, ତମକେ ଆଗକେ ଫ୍ୟୁଚର୍‌ରେ କାମ୍ ଆସବା। ସବୁ ଜିନିଷ୍‌ରେ ଗୁଟେ ନୋଟ୍ କରି କରି ଲେଖ, ଡାଏରୀ ଗୁଟେ ମେଣ୍ଟେନ୍ କର ନିଜର ଫାର୍ମରେ, ଆରୁ ଡାଏରୀ ସବୁ ସେନେ ଲେଖ ନିଜର, ମାନେ କେନ୍ ଡେଟ୍‌ରେ AI ହେଇଥିଲା, କେନ୍ ଡେଟ୍‌ନେ ହିଟ୍ ଆସିଥିଲା, କେତେ ଥର ହିଟ୍ ଆସଲା ନା, କେତେ ଥର ରିପିଟ୍ ହେଲା ନା, ଇ ସବୁକେ ସଦାବେଳେ ନୋଟ୍ କରି କରି ଲେଖି କରି ରଖ ସଦାବେଳେ, ବୁଝଲ କି ନି? ଡାଏରୀ ଗୁଟେ ମେଣ୍ଟେନ୍ ନିହାତି କର, ବୁଝଲ କି ନି? ସଦାବେଳେ କେନ୍ ଡେଟ୍‌ରେ ତମେ ଗାଈ କିନଲ, କେନ୍ ଡେଟ୍‌ରେ ଛୁଆ ଦେଲା, ତ ଇ ଜିନିଷ୍ ମାନେ ସବୁକେ ନୋଟ୍ କରି କରି ଯଦି ରଖବ ବୋଲେ ନିକେ ନିଜେ ବୁଝି ପାରବ, ସବୁ ଜିନିଷ୍ ମନେ ପଡ଼ବା, କେନ୍ ଜିନିଷ୍ କାଣା। ତମକେ ଗୁଟେ ଡକ୍ଟର ଯଦି ଆସଲେ ବୋଲେ ତମକେ ହେଟା ଆଗ ପଚାରବେ ଯେ କେବେ ହିଟ୍ ଆସିଥିଲା ବୋଲେ, କିଛି ବି ଯଦି ପ୍ରୋବ୍ଲେମ୍ ହେଲା ବୋଲେ, କେବେ ହିଟ୍ ଆସଲା, କେତେ ଦିନ ହେଲା ନା, ଆଉ ରିପିଟ୍ ଯେନ୍ ହଉଛେ ଯେ କେତେ ଦିନ ଭିତରେ ରିପିଟ୍ ହଉଛେ, ଇ ଜିନିଷ୍ ମାନେ ସବୁ ବୁଝସନ୍, ବୁଝଲ କି ନି? ଖାନା ପିନା ଖାଉଛେ କି ନି, କାଣା ଖାଇଥିଲା, କାଣା ନାଇଁ ଖାଇଥିଲା, କେନ୍ ମେଡିସିନ୍ ଦିଆ ହେଇଥିଲା, କେବେ ମେଡିସିନ୍ ଦିଆ ହେଇଥିଲା, କେତେ ଦିନ ହେଲା ନା ମେଡିସିନ୍ ଦେଇକରି, ଆଉ ମେଡିସିନ୍ କେତେ ଥର ଦିଆ ହେଲା ନା, ଆଗରୁ ମେଡିସିନ୍ ଦିଆ ହେଇଥିଲା କି ନାଇଁ, ମେଡିସିନ୍ ପରେ ଇଞ୍ଜେକ୍ସନ୍ ଦିଆ ହେଇଥିଲା କି ନାଇଁ। ତ ଏନ୍ତା ସବୁ ସେମାନେ ଆସଲେ ଡିଟେଲ୍ ପଚାରସନ୍, ବୁଝସନ୍। ତ ସେ ଜିନିଷ୍ ମାନେ ତମେ ସବକଟା ତ ମନେ ନାଇଁ ରଖିପାର ନା, ହେଥିଲାଗି ନୋଟ୍ ଗୁଟେ ଯଦି ୟୁଜ୍ କରବ, ନୋଟ୍ ଗୁଟେ ମେଣ୍ଟେନ୍ କରବ, ଡାଏରୀ ଗୁଟେ ମେଣ୍ଟେନ୍ କରବ ବୋଲେ ନିଜେ ବୁଝିପାରବ। ଡାଏରୀ ଗୁଟାକ ମେଣ୍ଟେନ୍ କର, ସେନେ ବହୁତ ଗୁଡ଼ା ଲେଖବାକେ ପଡ଼୍ସି, ବହୁତ ଗୁଡ଼ା ଶିଖବାକେ ପଡ଼୍ସି। ତ ଆସ୍ତେ ଆସ୍ତେ ଶିଖବାକେ ପଡ଼୍ସି ଜିନିଷ୍ ମାନେ, ହଠାତ୍ ଶିଖି ନାଇଁ ପାରନ୍। ଆମେ ବି ହେନ୍ତା, ଆମେ ବି ଯେତେବେଲେ ଷ୍ଟାର୍ଟ କରିଥିଲୁ, ଆମେ ବି କିଛି ନାଇଁ ଜାଣିଥି। ଆସ୍ତେ ଆସ୍ତେ ଶିଖବାକେ ମିଲଲା, ସବୁ ବୁଝଲୁ, ଶିଖଲୁ। ଏବେ ସେ ଜିନିଷଟା ଟିକେ ଇଜି ହଉଛି। ଯଦି ଶିଖବାକେ, ମେନ୍ କଥା ହେଲା ଆମେ ଶିଖବାକେ ଟ୍ରାଏ କଲୁ। ତ ଯଦି ଆମେ ଶିଖବାକେ ଟ୍ରାଏ ନାଇଁ କରିଥିତୁ ବୋଲେ ଏବେ ପତେ ବି ନାଇଁ ଜାଣି କରିଥିତୁ। ତ ଯାହା ବି ଗୁଟେ ଯଦି ଇଣ୍ଟରେଷ୍ଟ ଦେଇକରି ଯଦି କରବେ, ଶିଖବାକେ ଟ୍ରାଏ କରବେ ବୋଲେ ସବୁ କିଛି ଶିଖି ପାରବେ। ମେନଲି ତ ନିଜେ ଗୁଟେ ଇଞ୍ଜେକ୍ସନ୍ ଦେବାଟା ଗୁଟେ ଶିଖନ୍, ଭେନ୍ରେ କେନ୍ତା କରି ଦିଆ ହଉଛି, ସେ ଜିନିଷ୍କେ ଟିକେ ଦେଖନ୍, କେନ୍ତା ଭେନ୍ରେ ଦଉଛନ୍, କେନ୍ କେନ୍ ଭେନ୍ରେ ଦିଆ ହେସି, କାଣା ଦିଆ ହେସି। ତାପରେ ଇଞ୍ଜେକ୍ସନ୍ ଦେବାଟା ଯେମନ୍ ଟିକେ ପ୍ରାକ୍ଟିସ୍ କରନ୍ ଟିକେ ନିଜେ ନିଜେ, ଆଉ ଶିଖି ପାରଲ ବୋଲେ ନିଜକେ କି ବହୁତ ଇଜି ହେବା, ବହୁତ ବଢ଼ିଆ, ମାନେ ତମେ ନିଜର ଫାର୍ମକେ ବଢ଼ିଆ କରି ହ୍ୟାଣ୍ଡେଲ୍ କରି ପାରବ। ଆଉ ଗୁଟେ ଜିନିଷ୍ ଆମର ଓଡ଼ିଶାବାସୀ ମାନଙ୍କର ଲାଗି ବଢ଼ିଆ ଖୁସ୍ ଖବର ଗୁଟେ ଦଉଛେ, ଯେନ୍ଟା ଖାସ୍ କରି ଫାର୍ମର ମାନଙ୍କର ଲାଗି। ଆଉ ବହୁତ ଗୁଡ଼ା ଆମର ଭବାନୀପାଟଣା, ଆମର କଳାହାଣ୍ଡି, ବଲାଙ୍ଗୀର, ସମ୍ବଲପୁର ଆଡ଼େ ମାନେ ବହୁତ ଗୁଡ଼ା ଲୋକମାନେ ଫାର୍ମ ଷ୍ଟାର୍ଟ କରୁଛନ୍। ବଢ଼ିଆ ବଢ଼ିଆ ମାନେ ବହୁତ ୟଙ୍ଗ ପିଲାମାନେ ବହୁତ ଇଣ୍ଟରେଷ୍ଟେଡ୍ ଅଛନ୍ ଇ ଲାଇନ୍ରେ। ବଢ଼ିଆ ଯାର୍ ଜାଗା ଫାଗା ଅଛେ ବୋଲେ ତ ସେମାନେ ବଢ଼ିଆ କରି ଷ୍ଟାର୍ଟ କରୁଛନ୍। ମତେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖିକରି ମତେ ଫୋନ୍ କରସନ୍, ତ ମୁଇଁ ବୁଝି ପାରୁଛେଁ ସେମାନେ କେନ୍ତା ନା, ମତେ ଫଟୋ ମାନେ ବି ପଠେଇସନ୍, ଭିଡ଼ିଓ ମାନେ ବି ସେୟାର କରସନ୍। ତ ବହୁତ ଗୁଡ଼ା ଅଛେ, ବହୁତ ଗୁଡ଼ା ଲୋକ୍ ଫାର୍ମ ଷ୍ଟାର୍ଟ କରୁଛନ୍। ଦେଖନ୍ ଇ 2-3 ବର୍ଷ ଭିତରେ କାଣା ହେବା ଯେ, ଯେନ୍ତା ପରିମାଣରେ ଆମର୍ ଗୁଜୁରାଟ, ମହାରାଷ୍ଟ୍ର, ହରିୟାଣା, ରାଜସ୍ଥାନ, ୟୁପି, ବିହାର ଆଡ଼େ ଯେନ୍ତା ଫାର୍ମ ମାନେ ବନେଇଛନ୍ ନିକେ, ହାଇଟେକ୍ ଫାର୍ମ ମାନେ, ହାଇଟେକ୍ ଡେୟାରୀ ଫାର୍ମ ମାନେ ଗୁଜୁରାଟ, ତ ଇ ଜିନିଷ୍ ଇ ଆଡ଼େ ମାନେ ଦେଖିକରି ସମସ୍ତେ ଦେଖିକରି ଆମର ଇନେ ବି ଓଡ଼ିଶାରେ ବି ଆମର୍ ଇ ପାଖେ ପାଖେ ମୁଇଁ ଯାହା ଦେଖବାରେ, ମୁଇଁ ଯାହା ଶୁଣବାରେ ବହୁତ ଗୁଡ଼ା ଲୋକ୍ ଫାର୍ମ ଷ୍ଟାର୍ଟ କରୁଛନ୍। ମୁଇଁ ଦେଖେଇବି ଆପଣମାନକେ। ଆଉ ଆପଣମାନେ ବି ଯଦି କିଏ ଯଦି ଫାର୍ମ ଅଛି ଯେନ୍ଟା କି ମୁଇଁ ନାଇଁ ଜାଣି ପାରବାର୍, ସେ ଫାର୍ମର ନମ୍ବର, କଣ୍ଟାକ୍ଟ ନମ୍ବର ମାନେ ଟିକେ ମତେ ଦେଇପାରଲେ, ଯଦି କିଏ ଯଦି ମତେ ଯଦି କଣ୍ଟାକ୍ଟ କଲେ ଭିଡ଼ିଓ ବନେଇବା ଲାଗି ବୋଇଲେ ମୁଇଁ ଭିଡ଼ିଓ ବନେଇବି। ଆଉ ଆମର ବଲାଙ୍ଗୀର, ବରଗଡ଼, ସମ୍ବଲପୁର, ଅଲ୍ ଓଡ଼ିଶା ମୁଇଁ ବି ବନେଇବି ଭିଡ଼ିଓ ମାନେ। ତ ଆପଣମାନେ ବି ଯଦି କେନେ ଯଦି ଫାର୍ମ ଅଛି ଦେଖିଛନ୍ ବୋଇଲେ ମତେ ସେ ଆଡ୍ରେସ୍ ଟିକେ ସେୟାର କରବେ। ଆଉ ମୁଇଁ ବି ଆପଣମାନକେ ଦେଖେଇବି, ବହୁତ ଗୁଡ଼ା ଫାର୍ମ ବନଉଛନ୍, ଷ୍ଟାର୍ଟ କରିଛନ୍। ଆକ୍ଚୁଆଲି ମୁଇଁ ବୁଲି ନାଇଁ ପାରବାର୍ ମାନେ ମୋର୍ ବହୁତ ବଡ଼ ରିଜନ୍ ହେଲା ମୋର୍ ଘାସ ନାଇଁ ଲଗେଇବାର୍। ତ ଘାସ ଟିକେ ଯଦି ହେଲା ବୋଇଲେ ଆମକେ ଫ୍ରି ମିଲି ପାରବା, ଟାଇମ୍ ମିଲି ପାରବା। ତ ଘାସ ନାଇଁ ହେବାର୍ ଲାଗି ଆମକେ ଟାଇମ୍ ଟିକେ ନାଇଁ ମିଲି ପାରୁଛେ, ମୁଇଁ ବାହାରକେ ନାଇଁ ଯାଇ ପାରୁଛେ। ଫିର୍ ବି ମୁଇଁ ଅଲ୍ ଓଡ଼ିଶା ବୁଲି କରି ଆପଣମାନକେ ଦେଖେଇବି। ତ ସେଥିର୍ଲାଗି ମୁଇଁ ସମସ୍ତଙ୍କୁ କହୁଛେଁ, ଯେନ୍ ଯେନ୍ ମାନଙ୍କର ଫାର୍ମ ଯଦି ଅଛେ ବୋଇଲେ ମତେ ଟିକେ କଣ୍ଟାକ୍ଟ କରବେ, ମୁଇଁ ଭିଡ଼ିଓ ବନେଇବି ଆପଣମାନଙ୍କର ଲାଗି। ଆଉ ସମସ୍ତଙ୍କେ ଭିଡ଼ିଓ ମାଧ୍ୟମରେ ଦେଖେଇମା, ବୁଝେଇ ପାରମା କେନ୍ତା କିଏ ଫାର୍ମ କରୁଛନ୍ କାଣା। ତ ଯିଏ ଭାଇ ବି ଯଦି ଫାର୍ମ କରୁଛନ୍ ବୋଇଲେ ପ୍ଲିଜ୍ ମତେ କଣ୍ଟାକ୍ଟ କରନ୍। ଆଉ ମୋର୍ ନମ୍ବର ତ ଡିସ୍କ୍ରିପ୍ସନ୍ରେ ବି ଦେଇଥିସି, ଆଉ ଯେ ନମ୍ବର ମାଗଲେ ମୁଇଁ ଦେଇଦେସି। ତ ଯଦି ମତେ ଟିକେ କଣ୍ଟାକ୍ଟ କରିପାରଲ ବୋଇଲେ ନିଜର ଫାର୍ମ ମାନେ ବୁଲିକରି ଭିଜିଟ୍ କର୍ମା, ଲୋକକେ ଦେଖେଇମା ଟିକେ କେନ୍ତା ଫାର୍ମ କରୁଛନ୍, କାଣା କରୁଛନ୍, ସେ କିଛି ଶିଖବାକେ ମିଲସି। ଆଉ ଆପଣଙ୍କର୍ନୁ ବି ଆମେ କିଛି ଶିଖିପାରମୁ, ଆଉ ଆପଣ ବି ଆମର୍ନୁ କିଛି ଶିଖିପାରବେ। ଆଉ ଇଟା ସାର୍ ଆସିଥିଲେ ଆଜି, ତ ଯାହା ବି ସବୁ ଯେନ୍ ଛୋଟ ଛୋଟ ବଡ଼ ବଡ଼ଟା ମାନକେ ଯାହା ବି ଭିଟାମିନ୍ ଟିକେ ଟିକେ ଦିଆ ହେଲା। ଆଉ ସଦାବେଳେ ଆପଣମାନକେ ମୁଇଁ ସଦାବେଳେ ବୁଝଉଛେଁ ଯେ ହେଲ୍ଥରେ କାମ କରନ୍, ତାଙ୍କର ହେଲ୍ଥ ସଦାବେଳେ ଠିକ୍ ରଖନ୍। ଯଦି ସେମାନଙ୍କର ହେଲ୍ଥ ଯଦି ଭଲ୍ ରଖିପାରଲ ବୋଇଲେ ସେମାନେ ହେଲ୍ଦି ରହେବେ ସଦାବେଳେ, ଆଉ କିଛି ରୋଗ ବେମାର ଆଟାକ୍ ନାଇଁ କରେ ସେମାନକେ। ଆଉ ସେନେ ନିଜର ବି ଫାଇଦା, ତାଙ୍କର ବି ଫାଇଦା, ଆରୁ ଭଲ୍ କ୍ଷୀର ବି ବଢ଼୍ସି ସେ ଜାଗାରେ। ଆଉ ଯିଏ ବି ଯଦି ଫାର୍ମ କରୁଛନ୍ ବୋଇଲେ ଟିକେ ପେସେନ୍ସ ରଖ ଏ ଜାଗାରେ, ଆଉ ଧୈର୍ଯ୍ୟ ଧରବାକେ ପଡ଼ବା, ବହୁତ ଧୈର୍ଯ୍ୟ ଧରବାକେ ପଡ଼ବା। ଆଉ ଯଦି ଦେଖନ୍, ଇ ଜିନିଷଟା ବହୁତ ଇଜି ଇ ମାନକର୍ ଲାଗି, ଯେନ୍ ମାନକର୍ ଲାଗି କି ଜାଗା ଅଛି, ମାନେ ନିଜର ଘର୍ ପାଖେ ନିଜର ସେଡ଼୍ ଯେନେ ବନଉଛନ୍, ସେ ସେଡ଼୍ ପାଖେ ଯଦି ନିଜର ଜାଗା ଅଛି ବୋଇଲେ ସେମାନଙ୍କର ଲାଗି ତ ବହୁତ ଇଜି, ବହୁତ ଇଜି, ମୁଇଁ କହିଦଉଛେଁ। ବୋଇଲେ ଘାସ୍ ଗୁଟେ ଯଦି ଲଗେଇ ପାରଲେ, ତାକର୍ ସେଡ୍ ସେ ପାଖେ ଗୋବର ଫିଙ୍ଗବା ଲାଗି ମାନେ ସୁବିଧା ଅଛେ ପାଖେ, ତାପରେ ଘାସ୍ ଆଣବାର୍ ଲାଗି ସୁବିଧା ଅଛେ ପାଖେ, ପାଣି ପୁଣା ଘର୍ ଯାହା ବି ଜଏଣ୍ଟ ହେଇକରି ଯେନ୍ଟା ଅଛେ ନିଜର୍ ଘର୍ ସାଙ୍ଗେ ବୋଇଲେ ବହୁତ ଇଜି, ବେଶୀ ଜିନିଷ୍। ଆଉ ଯାର୍ ନେ ଟିକେ ଜାଗା ନାଇଁ ନା ବୋଇଲେ ଟିକେ ମାନେ କଷ୍ଟ ବଲବା କଥା। ଆଉ ଆସ୍ତେ ଆସ୍ତେ ହେବା ଇ ଜିନିଷଟା, ହରବର ହେବାର୍ ତ ନାଇଁ କଥା, ହରବର ହେବା ହିଁ ନାଇଁ କଥା। ଆଉ ଏନିମଲ୍ ପ୍ରତି ଲଭ୍, ପ୍ୟାର୍, ମହବ୍ବତ ରହିଥିବାର୍ କଥା। ଯଦି ଏତ୍କି ପ୍ୟାର୍ ଅଛେ ବଏଲେ ଗୁଟେ ଲୋକର୍ ମାନେ ସକ୍ସେସ୍ ହେବାର୍ 100% ଚାନ୍ସ ଅଛେ। ଆଉ ବହୁତ ଲୋକ୍ ଫୋନ୍ କରୁଛନ୍ ମତେ, ବନେଇବାର୍ ଅଛେ, କେନ୍ତା କରବି, କେନ୍ତା କରବି। ବହୁତ ଲୋକର୍ ଇ ଡିମାଣ୍ଡ ଅଛେ ଯେ ମାନେ ଇ ପ୍ରଶ୍ନ ଅଛେ ଯେନ୍ଟା କି ମୁଇଁ କରବି, କେନ୍ତା କରବି, ମାନେ ହେଇପାରବି କି ନାଇଁ, ସକ୍ସେସ୍ ହେଇପାରବି କି ନାଇଁ। ଯାର୍ ମାନେ ଏନିମଲ୍ ପ୍ରତି ଯାର୍ ଯଦି ଇମାନଙ୍କର ପ୍ରତି ଯଦି ଲଭ୍ ଭଲ ପାଇବା ଯଦି ଅଛେ ବଏଲେ, ସେମାନଙ୍କର ଲାଗି ବହୁତ ଇଜି ଏ। ଆଉ ଦେଖ, ନିଜେ ଯଦି କାମ୍ କରିପାରବ ବଏଲେ ବହୁତ ବଢ଼ିଆ ହେବା, ବହୁତ ଶୀଘ୍ର ସକ୍ସେସ୍ ହେବେ। ନାଇଁ ହୁଏ ବୋଲେ କିଛି ମାନେ ପ୍ରଶ୍ନ ହିଁ ନାଇଁ ଉଠବାର୍। ଆଉ ଯିଏ ବି ଯଦି ଭାବୁଛନ୍ ବୋଲେ ତାଙ୍କର୍ ନେ କିଛି ଗୁଟେ ତ ପ୍ୟାର୍ ଥିବା, ଯେନ୍କି ଭଲ ପାଇବାର୍ ଥିବା, ସେନେ ତ ଇ କଥା ଭାବୁଛନ୍ ନା। ଆରୁ ତମେ ସେ ମାନେ ପଇସାକେ ଦେଖିକରି ଆସବି ବୋଲେ ନାଇଁ କାମ୍ ଦି। ତ ଆଜି ଲାଗି ଏତ୍କି, ଭିଡ଼ିଓକେ ଲାଷ୍ଟ କରୁଛେଁ। ଭିଡ଼ିଓ ବି ବହୁତ ଲମ୍ବା ହେଇଗଲା ନା, 11 ମିନିଟ୍ ହେଇଗଲା ନା। ତ ଭିଡ଼ିଓ ଯେ ଯଦି ନୂଆ ଦେଖୁଛନ୍ ବୋଲେ ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you.